ହ୍ୟାଲୋ ଆଉ ଗୁଡ୍ ଆଫ୍ଟରନୁନ୍ ସବକେ। ସକାଲୁ ଉଠିଥିଲି, ପହଲା ଗୁଟେ କାମ୍ କରଲି, ତାର୍ ପରେ ଫେର୍ ଆଉ ଗୁଟେ କାମ୍ କରଲି, ଦୁଇଟା କାମ୍ କରୁନ୍ କରୁନ୍ ଏତ୍କି ଲେଟ୍ ହେଇଗଲା। ତ ଗୁଡ୍ ମର୍ଣ୍ଣିଂ କହିଥିତି। ଦେଖେନ୍ ତ 1:55, ମାନେ 2 ବାଜବା ଟିକେ ହେଲେ। ବୋଇଲେ 2 ବାଜଲା ବୋଇଲେ ତ ଗୁଡ୍ ମର୍ଣ୍ଣିଂ, ଗୁଡ୍ ଆଫ୍ଟରନୁନ୍ ବୋଇଲେ ଗୁଡ୍ ଆଫ୍ଟରନୁନ୍ ସବକେ। ଆଉ କଥାଟା କାଣା କହ ତ, ଏଖେନ୍ ଗାଧିବି ମୁଇଁ। ଜୁତା ଗେରା ପିନ୍ଧି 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 ମଇଲା ହେଇକି ପଡ଼ିଛେ ସବୁ। ବୋଇଲେ ଏଖେନ୍ ଗାଧି ଯିସି। ଗାଧବି କାଣା, ବୁଡ଼ି ମାରିକିରି ତ ପଲେଇ ଆସବାର୍ ଅଛେ ଯେ ଜୁତା ଲାଗି ଏଖେନ୍ ଲାଗ୍ବା ଘଣ୍ଟେ, ହଁ, ଲାଗିଯିବା ଘଣ୍ଟେ, 2 ଘଣ୍ଟା ଏତେ ଲାଗିଯିବା। ମୁଇଁ ଜୁତା ସଫା କରି ନି ଜାନେ, ଯେନ୍ ହିସାବେ କରସି ପୁରା କଲେ, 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 ବୋଇଲେ ବହୁତ ଟାଇମ୍ଟେ ଲାଗ୍ବା। ବୋଇଲେ ଜୁତା ସଫା କରୁନ୍ କରୁନ୍ 2 ବୋଇଲେ 3, 3:30 ହେଇଯିବା, 3:30 ବଜେକେ ଆଉଛେଁ, ତାର୍ପରେ ଦେଖୁଛେଁ। ଜୁତାରା ଦେଖ କେନ୍ତା ମଇଲା ହେଇଛେ, ପୁରା କାଦୁଅ କରିଦେଇଛେଁ ଜୁତା ଗେରା। ତ ଏଖେନ୍ ଏଟାକେ ସବୁକେ ଧରିକିରି ଯିସି, ସବୁଟା କାଞ୍ଚବି, କାଞ୍ଚି କୁଞ୍ଚା ସାରଲେ ସାୟଦ୍ ଭଲ୍ ଦିଶବା ତ ଲେଖେ ଲାଗୁଛେ। ଦେଖୁନ୍। ଇଟା ଜୁତା ଗେରା ସବୁ କାଞ୍ଚିକିରି ଆନିକିରି ଶୁଖେଇ ଦେଇଛେଁ। ଏଖେନ୍ ସାନ୍ତରା ଖାଇବି କହିକିରି ଆଇଛେଁ ଗଛ୍ କେ ଯେ, ଇହାଦେ ଇଟା ଗଛେ ଫଲିଛେ ଗୁଟେ ଯେଟା ଝଡ଼ି ନି ପାରବାର୍ ବା, ବହୁତ ଆଁଟ୍ ଅଛେ। ଦେଖସିଁ, ଝଡ଼େଇ ଝୁଡ଼ା ଦେଖସିଁ, ଝଡ଼ାଲେ ତ ମସ୍ତ ଏ, ନି ହେତେ କଲେ ବେଲେ ଘରକେ ଯିବି ଆଉ। ଇଟା ତ ଝଡ଼େଇ ପକାଲି ମସ୍ତ, ଆଉ ଏଖେନ୍ ଯିସି ଇଟା ଖାଇବି। ଇଠାନେ ଗୁଟେ ଖତରନାକ ଜିନିଷ୍ ଦେଖିଲି, ଆମ୍ବୁଲ୍। ମସ୍ତ ଏଖନୁ ହେଇଗଲାନ ଆମ୍ବୁଲ୍, ଇନେ କମ୍ ହେଇଛେ, ଗୁଟେ ଗଛ୍ ନେ ତ ପୁରା ଜୋର୍ ଅଛେ, ବାକି ବଢ଼ିଆ ଲାଗୁଛେ, ମାନେ ଦିଶୁଛେ ବି ଏକ ନମ୍ବର ଆଉ। ଇଟା ଧୁଇ ଧାଲ ଭିତରେ ଭରଦରିଆ ଖେଲ୍ ଚାଲିଥିଲା, କେହି କାହାରିନୁ କମ୍ ନି। ଦୁହି ଆଡ଼େ ଚଉକା ଛକ୍କାର ବର୍ଷା ଦେଖବାର୍ ଲାଗି ମିଲୁଥିଲା। ହଁ, ଆଘର୍ ମ୍ୟାଚ୍ଟା ମୁଇଁ ଭଲ୍ ଭାବେ ନି ଦେଖି, ଝଲକ୍ ଟିକେ ଦେଖିଥିଲି, ଫିର୍ ବି ବଢ଼ିଆ ଖେଲୁଥିଲେ ଦୁହି ଦଲ୍। ଆଘ ବି ଚଉକା ଛକ୍କା ପଡୁଥିଲା, ଇଥି ବି ହେନ୍ତା। ଏଇ ଓଭର୍ ଥି ଟିକେ କମ୍ କମ୍ ହେଇଗଲା, ଆଉ ତ ଆଘର୍ ବେଲାକେ ବଢ଼ିଆ ମାର୍ ପଡୁଥିଲା, ଛଅ ଚାର୍। ଆଉ କାଁ ଏଟା କ୍ରିକେଟ୍ ଖେଲ୍ ନି ଆଜ୍ଞା, ସବୁ ଖେଲ୍ଟା ଏନ୍ତା ଏ, ଖେଲ୍ ଦେଖିକି ହିଁ ମଜା ଲାଗ୍ସି। ତ ଆଜକେ ଆମେ ସେ ଖେଲ୍ର ମଜା ନଉଥିଲି, ବହୁତ ବଢ଼ିଆ। ମ୍ୟାଚ୍ଟା ଜିତିଗଲେ ବେଲେ ଆଜ୍ ରାତି ଭୁଜି ହେବା କି କେନ୍ତା, ଏଟା ଡିସ୍କସନ୍ ଚାଲିଛେ ତଲେ। ଆଉ ସେ ଟିମ୍ଟା ଯେନ୍ଟା ଅଛନ୍, ସେ ଟିମ୍ ବି ଭଲ୍ ଖେଲଲେ ଯେ କାଁ କର୍ମା, ହାରି ତ ଗଲେ, ଏଟା ଜିତିଛନ୍। ଏଖେନ୍ କିଏ କେନ୍ତା ପିଟିକିରି ଜିତାଲା ବତଉଛେ, ଆଉ କେନ୍ତା ଭୁଜିଟା କରବେ ଯେଟା ଅଛେ। ଆମର୍ କାଣା ଭୁଜି କରଲେ କଲେ କଲେ ଆସିକିରି ଭୁଜିଟେ ଖାଇଦେଲେ ତ ହେଲା, ଆଉ କାଁ ଏଟା। ଭାତ୍ ତୁନ୍ ଆଜକେ ରାନ୍ଧି ସାରି ଦେଇଛନ୍ ନ। ଆଉ ଜଲ୍ଦି ଭାତ୍ ବୁତା ଖାଏସିଁ ନୁ, କାଣା କରିବି ଯେ ଦେଖିବି। ଖାଏସିଁ ଜଲ୍ଦି ଭାତ୍। ବାହାରି ଗଲି ନ ଯତ୍ରା ଦେଖି ଯିବାର୍ ଲାଗି। ଆଉ ଇଟା ଦୁଇ ଲୋକ୍ ବାହାରିଛନ୍। ଆଉ ଇଟା ଆଗାଡ଼ି ଚଷମା ଚୁଷମି ପିନ୍ଧିକିରି ହିରୋ ଦାଦା। ଇଟା ଗୁଟେ। ଇଟା ବାହାରି ଗଲେ ଯତ୍ରା ଦେଖି, ଇଟା ଗୁଟେ ଗାଡ଼ି, ଆଗଦି ବି ଗୁଟେ ଗଲାନ ସେଟା, ଆମେ ଗୁଟେ। ଆଉ ଯାତ୍ରା ଦେଖି ଇଟା ବାହାରଲୁ। ଇଟା ଉମକି ଯାଇଛନ୍ ତେଲ୍ ଭରାବାର୍ ଲାଗି। ଜାନୁଆରୀ 26 ଲାଗି ସଜେଇଥିଲେ ଯେ ଭଲ୍ ଲାଗୁଛେ। ଆଉ ଗୁଟେ ଗାଡ଼ି ଆଉଛେ, ଏ ଦୁଇଟା ପହେଲା ତେଲ୍ ଭରୁ। ଉମଚି ଗଲୁ ଜମନକିରା, ଜମନକିରା ନ ଅଛେ ବାବାମୁଣି ବସ୍, ଇଟା ତିନି ଲୋକ୍, ଇଟା ଗୁଟେ, ଇଟା ମଝାନ ଅଛେ ଲାଇଟ୍ଟା। ଯତ୍ରା ହଉଛେ ଲେକେ ଇଟା ନେଲେ ପୁରା ଖାଲିଟା ନ। ଦେଖୁଁ କେନ୍ତି ତ ଯତ୍ରାଟା ହଉଛେ, ସେ ଜାଗା ଦି ଯିସୁଁ। ଗାଡ଼ି ଇଠାନେ ତ ଯେତ୍କି ଅଛେ ଯେ ଲାଗୁଛେ ଯତ୍ରାଟା ଇଠାନେ ନ ହଉଛେ। ଆର୍ ଲୋକ୍ ଭିଡ଼ଟା ବି ଇଆଡ଼େ ବେଶୀ। ଆଉ ଗାଡ଼ିର୍ ପଛାଡ଼େ ଅଛେ ଉଷୋ ଦୁକାନ। ସଭେ ଉଷୋ ଘିନବାର୍ ଥି ବିଜି, ଆମେ ବି ଉଷୋ ଟିକେ ଘିନମୁ, ଆଉ ଫିରି ଯିମୁ। ଦାଦା ମାନେ ସବୁ ପହଞ୍ଚି ଗଲେ, ଆଉ ଆମେ ବି ଯିସୁଁ। ଇରା ଦାଦା ଭେଟ୍ ହେବେ ଉମା ଦା ସାଙ୍ଗେ, ଯାଉଁ ଦେଖମା। ଦାଦା ଦେଖୁଛେ ପୁରା ଧ୍ୟାନ ଥି। ଇଟା ଗୁଟେ, ଇଟା ଅନ୍ଧାର ଥି ଆମର ଚେହେରାଟା ଦିଶବାର ନି, ବାକି ପୁରା ସଭେ ବହୁତ ଖୁଶ ଅଛନ୍। ଦାଦା ଟିକେ ଅତକା ହି ଖୁଶ ଅଛେ ନା ଦାଦା? ଇଟା ଯେନ୍ ଧୁଙ୍ଗିଆ ଦିଶୁଛେ। ପିଛେ ଖାଲି ନାଚି ନାଚି ଧୁଙ୍ଗିଆ କରିଦେଇଛନ୍ ଦେଖ। ଅନ୍ଧାର ଅନ୍ଧାର ଦିଶୁଛେ, ଏଇଟା ସବୁ ଲୋକ୍ ଏନେ ଭରିଛନ୍ ଯାତ୍ରା ଦେଖବାର୍ ଲାଗି। ଏଇଟା ପଛାଡ଼ି ଅଛେ ମୀନା ବଜାର, ଆଉ ସେ ସାଇଡ୍ ମାତା ନାଚୁଛେ, ନାଚୁଛେ। ଇଟା ସେ ଛୁଆମାନେ ଯେନ୍ ଡେକସନ୍ ଯେ ହେଟା ଗୁଟେ ହେଇଥିଲା। ଆଉ ଇଟା ତ କାଏଁ ଜିନିଷଟା ଯେ ମୁଇଁ ଜାନି ନି ପାରଲି, ମନୋରଞ୍ଜନ ଗେମ୍। ଲୋକ୍ କିରା ବାକି ଇଠାନେ ମହା ଭିଡ଼ ହେଇଥିଲେ। ହଁ, ସାୟଦ୍ କିଛି ବଢ଼ିଆ ଜିନିଷ୍ ହେଇଥିବା, ମଜା ଲାଗୁଥିବା ସେଟାକେ। ଆଉ ଇଟା ହଉଛେ ଟ୍ରେନ୍, ଟିରିନି ଗାଡ଼ି। ଛୁଆଗୁରା ବସିଥିଲେ ମସ୍ତ। ଆଉ ହମକେ ତ ବସିକେ ନି ଦେଲେ ନା ତ ଆମେ ବସିଥିତୁଁ ଆରୁ ମଜା କରିଥିତୁଁ। ଗୋଡ଼ ପୁରା ଖାର, ଗୋଡ଼ ପୁରା ଖାର। ଆର୍ ଲୋକ୍ ଗୁରାକେ ଦେଖ, ଚେହେରାଟା ପୁରା ଥକି ଯାଇଛନ୍ ନାଚି ନାଚି। କିଛି ଟାଇମ୍ ଯାତ୍ରା ଦେଖି ସାରଲା ପରେ ସଭେ ଥକିକିରି ଗଲେ ଗଲେ ଏନ୍ତା ବସିଛୁଁ। ହ୍ୟାଲୋ, ହାଏ, ଜୁହାର, ନମସ୍କାର। ମୁଇଁ ଆପଣଙ୍କର ଚନ୍ଦନ ମହାକୁଲ। ତ ମୁଇଁ ଆସିଥିଲି ଆଜିକା ଜମନକିରା ମା ବୀଣାପାଣି କ୍ଲବ୍, ରାଧାକୃଷ୍ଣ ପଡ଼ା, ଜମନକିରା। ତ ବହୁତ ସୁନ୍ଦର ଆରେଞ୍ଜମେଣ୍ଟ ଆଉ ଫାଇନାଲି ସେମାନେ ତାଙ୍କର ପ୍ରୋଗ୍ରାମକେ ସକ୍ସେସ୍ କରିଛନ୍। ଆପଣ ତ ଦେଖିପାରୁଥିବେ କେତେ ଭିଡ଼ ଅଛନ୍। ଆଉ ୱେଷ୍ଟର୍ଣ୍ଣ ଓଡ଼ିଶାର କିଙ୍ଗ, ମାନେ ଯେନ୍ଟାକି ଉମାକାନ୍ତ ବାରିକ, ଆପଣମାନେ ତ ବହୁତ ବଢ଼ିଆ ସେ ଜାଣିଛନ୍, ତାଙ୍କ ସବୁ ଗୀତ ମାନେ ହିଟ୍, ସୁପର ଡୁପର ବମ୍ପର ହିଟ୍ ହେ। ଲେ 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 ବଉଲ, ତୁଷାର ତଲେ ମରି ଫୁଲ, ସେଟାକେ ମଡିଫାଏ କରିକି ଏଇ ଟାଇପ୍‌ର ଗାଇଛନ୍ ଯେ ସେ ବିଟ୍‌ଟା ଆଜିକା ଡେଟ୍‌ରେ ସବୁଆଡ଼େ ବାଜୁଛେ। ତ ସେଇ ଧମାକା ଆଉ ଆଜିକା ଜମନକିରାରେ ଦେଖବାର୍ ଲାଗି ମିଲିଥିଲା। ବହୁତ ସୁନ୍ଦର ପ୍ରୋଗ୍ରାମ ହେଲା, ବହୁତ ସକ୍ସେସ୍ ହେଇଛେ। ତ ଆଗକେ ଏନ୍ତା ପ୍ରୋଗ୍ରାମ ମାନେ କରିକିନା ସକ୍ସେସ୍ କରୁଛେ। ଧନ୍ୟବାଦ। ଚାରିଆଡ଼େ ପୁରା ଧୁଙ୍ଗିଆ, ଅର୍କେଷ୍ଟ୍ରା ସରେଇ ଦେଲେ, ଆଉ ସଭେ ଯେ ଯେନ୍ତା ପଲେଇ ଗଲେ, କେନ୍ କେନ୍ ଦି ଯେ କିଏ ଜାନେ। 12 ବାଜବାର୍ ଲାଗି 2 ମିନିଟ୍ ଅଛେ ଆଉ ଯାତ୍ରା ସରିଗଲା। ଲେ ଲୋକ୍ ଗୁରା ସବୁ ପଲଉଛନ୍। ହେଁ? ବୋଲେ ମୁଇଁ ବି ପଲଉଛେଁ। ଯାତ୍ରା ସରଲା ବେଲେ ଲୋକ୍ ଗୁରା ଘର୍ ପଲଉଛନ୍ ସବୁ। ସିଆଡ଼େ ସେ ସାଇଡ୍ ଆଡ଼ୁ ବି ଆସୁଥିବେ। ଓ ସରି, ସେ ସାଇଡ୍ ଆଡ଼ୁ ବି ଆସୁଥିବେ ଲୋକ୍ ଗୁରା। ଆଉ ଏଇଠି ବି ଭାଗଲେ ନ, ଆମେ ବି ଏଖେନ୍ ପଲାମୁ। ଏଟା ଡିସ୍କସନ୍ ଚାଲିଛେ ଆମର୍। କିଛି ଦାଦା ରହି ଯାଉଛନ୍ ଘରେ, ଶିକାର ଭାତ ଖାଇକିରି ଯିମୁ ବୋଲଛନ୍ ନା, ଜାନୁଛେଁ ଯେ। ଟାଇମ୍ ହେଇଗଲା ଏଇଟା 12:44, ଆଉ ଅର୍କେଷ୍ଟ୍ରା ଦେଖିକିରି ପଲେଇ ଆସ୍ଲୁ ଘରକେ। ଏଖେନ୍ ପଲେଇ ଗଲେ ଯିମୁ ଶୁଇମୁ। ଆଉ ଅର୍କେଷ୍ଟ୍ରା ତ କାଏଁ କହେବି, ଯେତ୍କି ଦେଖିଲି ଭଲ୍ ଲାଗଲା। ଆଉ ଇ କୁକୁର୍ ପଛାଡ଼ି ଏଇଟା ଗୁଟେ ଦେଖ, ମହେନ୍ଦ୍ର, ସେଲା କୁଦଉଛେ ମତେ ଏଖେନ୍। ଆଉ ଅର୍କେଷ୍ଟ୍ରା ବହୁତ ବଢ଼ିଆ ଲାଗଲା। ଉମାଦା ଆସ୍ବେ ଭଲ୍ ନି ଲାଗ୍ବା କେ, ଉମାଦାର ତ ଜଲବା ହେ ଭାଇ। ଏଖେନ୍ କାଁ କର୍ମା, ଏଖେନ୍ ତ କିଛି କରି ନି ହେ। ତ ଆଜର ଲାଗି ଏତ୍କି, ଗୁଡ୍ ନାଇଟ୍।